ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ଏଟା ଆମେ ଆସିଥିଲା ଯେନ୍ ଟିଟଲାଗଡ଼, ଅଧା ଭିଡ଼ିଓ ଦେଖିଥିଲେ, ଏଟା ସେ ଟିଟଲାଗଡ଼ ପାର୍ଟ 2। ଦେଖୁନ୍ କେତେ ଭଲ୍ ଲାଗୁଛେ। ଏ ମନ୍ଦିର ବହୁତ ଭିଡ଼ ଥିଲେ, ବାକି ଆମେ ଟିକେ ଲେଟେ ଗଲୁ ବୋଇଲେ କମି ଯାଇଥିଲେ, ଫିର୍ ବି ବହୁତ ଭିଡ଼ ଥିଲେ। ଏଟା ଷଣ୍ଢ ବାଟେ ଏନକି ଯିବାର୍ ଲାଗି ବି ଲାଇନ୍ ଲାଗୁଥିଲା, ଆମେ ନି ଲାଇନ୍ ଲାଗିନୁ, ତାପରେ ମନ୍ଦିରକେ ପଲାଲୁ। ଏଟା ମନ୍ଦିର ବାଟେ, ହେନ ଧୂପ ଦୀପ ଦେଲୁ ଆଉ ତାପରେ ମନ୍ଦିର ଭିତରକେ ଯିବାର୍ ଲାଗି ଆମେ ଆସ୍ଲୁ। ଧୂପ ଟିକେ ଦେଇଦେଲୁ ଆଉ ଧୂପ ଦୀପ ଦେବାର୍ ଲାଗି ତ ପୁରା ବହୁତ ଆଗରୁ ଦେଲେନି, ନାଇଁହେଲେ ନି ହେବା। ଭିତରକେ ଯେଇ ନି ଦଉଥାଏ, ଏନୁ ବହୁତ ଲୋକ୍ ଦେଇ ସାରିଥିଲେ ନ ବି। ତାରପରେ ଏଟା ପଲେଇ ଆଇଲୁ। ମନ୍ଦିର ଡାଇରେକ୍ଟ ବାଟ ଅଛି, ବାକି ଡାଇରେକ୍ଟ ବାଟ ଆଡୁ ଯେଇ ନି ଦେବା, ରସି ରୁସା ବାନ୍ଧି ଦେଇଥିଲେ। ଏଟା ମନ୍ଦିର ଟିକେ ଦୁରିଆ ଆଡୁ ବାଟ। ପୋଲିସ ମାନେ କିନ୍ଦରୁଥିଲେ, ବାକି ଫିର୍ ବି ମୁଇଁ ଏଟା ମନ୍ଦିର ଭିତରେ ଟିକେ ଭିଡ଼ ସୁଟିଂ କରିଦେଇଛେଁ। ବହୁତ ଭିଡ଼ ଥିଲେ, ପୋଲିସ ମାନେ ଥିଲେ ବୋଇଲେ ଡରେ ମନ୍ଦିର ଭିତରେ ନି କରି। ତାରପରେ ଏଟା ମନ୍ଦିର ବାହାରେ ଦେଖୁନ୍ କେତେ ଲୋକ୍, ଆଉ ବନେ ଲୋକ୍ ପଲେଇ ଯାଇଥିଲେ ନ ବି, ଯିଏ ଦେଖିଲେ କହନ୍ କି ଇହାଦେ କେତେ ଭିଡ଼ ଅଛନ୍ ବୋଇଲେ ନି ଗୋ, ଆଗରୁ କେତେ ଭିଡ଼ ଥିଲେ ବୋଲି କହନ୍। ବାଟୁ ଲାଇନ୍ ଧରିଥିଲୁ ବୋଲନ୍, ବାକି ଆମେ ଦୁରିଆ ଲୋକ୍ ଗଲା ବେଲେ ଲାଇନ୍ ଲେଟ୍ ହେଇଥିଲା ନ ବୋଇଲେ ଲାଇନ୍ ମାନେ ଆଉ ନାଇଁ ଲାଗିଥି, ଡାଇରେକ୍ଟ ଆମେ ଗଲୁ। ତାରପରେ ଏଟା ମନ୍ଦିର, ଏଟା ମନ୍ଦିର ଉପରେ ଗୁଟେ ଡଙ୍ଗର ଅଛେ, ଡଙ୍ଗର ଉପରେ ବନ୍ଧଟେ ଅଛେ, ସେନକେ ଯିମା ଚାଲନ୍ ଦେଖମା। ବନ୍ଧଟେ ଅଛେ, ଭଲ୍ ଲାଗୁଛେ ସେ ବନ୍ଧକେ ଗଲେ। ପାଉଁଜ୍ ଅଛି କେତେ ଦୂର, ତାରପରେ ପଥର ପଥର ଏଟା ଆସିକିରି ମାନେ ଆଗ ଆମକୁ ଡାକିଥିଲେ। ପାଏନ୍ ଟିକେ ଟିକେ ଧରିଥାଉଁ, ପିଇତେ ଗଲୁଁ ସଭେ। ଆଉ ଦେଖବାର୍ ଲାଗି ପର୍ବତ ଏ, ବାକି ଏନ୍ତା ପର୍ବତ ବାଗି ନିନ, ପଥରେ ଟିକେ ଉଚା ଉଚା ଅଛେ, ଚାଲବ ଭଲ୍ ଲାଗୁଥିଲା, ହେତ୍କି ହଇରାଣ ବି ନି ଲାଗୁଥି। ତାରପରେ ଏଇଟା ଆମେ ପଲେଇ ଆସ୍ଲୁ, ଏନ ବନ୍ଧଟେ ଅଛେ, ଦେଖୁନ୍ ସିଆଡ଼କେ କେତେ ଉଚା ଅଛେ, ହେ ଉଚାକେ ବି ଆମେ ଯାଇଛୁଁ, ଦେଖବେ ଇନୁ। ଆଉ ଏତେ ମଜା ଲାଗୁଥାଏ ଯେ ନି କହନ, ପାଏନ୍ ଟିକେ ଟିକେ ଖେଲନୁ ସଭେ। ମୋର୍ ଭିଡ଼ିଓ କେନ୍ତା ଲାଗୁଛେ ଯେ କମେଣ୍ଟ ମାଧ୍ୟମ ନ ସିଓର ଜନାବେ। ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍ ଆମର୍ ଲାଇଫଷ୍ଟାଇଲ୍କେ ସବସ୍କ୍ରାଇବ୍ କରବେ, କମେଣ୍ଟ ମାଧ୍ୟମ ନ ଜନାବେ, ଆଉ ଭଲ୍ ଲାଗୁଛେ ବୋଇଲେ ଫ୍ୟାମିଲି ଫ୍ରେଣ୍ଡ ନ ସେୟାର ବି କରବେ, ଲାଇକ୍ଟେ ତ ସିଓର କରବେ। ଏଇଟା ସେ ଡଙ୍ଗରକେ ଆମେ ଚଢୁଛୁଁ, ବନ୍ଧର ଉପରେ ଯେନ୍ ଦେଖୁଥିଲେ, ପୁରା ଟିପିକେ ପଲେଇ ଯାଇଥିଲୁ, ଆଉ ହେତେବେଲେ ସୁଟିଂ ନି କରିନୁ, ଏଟା ଫଟୋଟେ କରିଦେଇଛେଁ। ଫଟୋ ଟିକେ ହେନୁ ଉପରେ କିଛି ନାଇନ, ବାକି ଟିକେ ଉଚା ଜାଗା ଭଲ୍ ଲାଗୁଛେ, ପବନ ଦୁକା ଦଉଛେ। ସମସ୍ତେ ଆସୁଥିଲେ ବୋଇଲେ ଆମେ ବି ଆସ୍ଲୁ, ବାକି କାଣା ଅଛେ ବୋଲି ଯାଇଥିଲୁ, କିଛି ନି ଥି। ହେ ବନ୍ଧଟେ ଯେନ୍ ଅଛେ, ବନ୍ଧ ଅଧା ଦୂରରୁ ଲୋକ୍ ଘୁଞ୍ଚି ଯାଉଛନ୍। ଆମେ ଉପରକେ ଆସ୍ଲୁ, ଏଟା ଉପରୁ ପଲେଇ ଆସ୍ଲୁ ଫେର୍ ତଲକେ। ଆଉ ଏଟା ମନ୍ଦିରକେ ଫେର୍ ଘିଆ ଗଲୁ, ବାକି ପୋଲିସ ମାନେ ଥିଲେ ବୋଇଲେ ଡରେ ଆଉ ଭିଡ଼ ଏନୁ ସୁଟିଂ ନି କରିନୁ ଭିଡ଼ ଭାଡ଼। ତାରପରେ ଏଟା ସେ ଷଣ୍ଢ ବାବା ଦେଖୁନ୍, ଏଟା ଦୁରିଆନୁ ଅଛି ବଢ଼ିଆଟେ ଷଣ୍ଢ ବାବା, କ୍ୟାମେରାରେ ଆସବାର୍ ନି, ବହୁତ ବଡ଼ ଅଛନ୍ ସେ ବାବା। ଉପରକେ ଚଘଲୁ, ଟିକେ ଦର୍ଶନ କଲୁ, ଆଉ ଏଟା ଆମେ ପଲେଇ ଆସ୍ଲୁ ରେଲୱେ ଷ୍ଟେସନକେ। ଷ୍ଟେସନର ବାହାରକେ ଆଇଲେ ଖାଇବାରଟା ବୋଇଲେ ଚଘି ଚଘି ତ ପ୍ଲାଟଫର୍ମରୁ ସେ ପ୍ଲାଟଫର୍ମକେ ବୋଇଲେ ଅଥା ହେଇଯାଉଥିଲୁ। ଟିକେ ବସ୍ଲୁ, ତାରପରେ ଆସ୍ଲୁ, ଏଟା ଖାଇଲୁ। ଖାଇ ସାରଲୁ କି ନାଇଁ ସାରଲୁ, ଫେର୍ ଆମେ ପଲେଇ ଆସ୍ଲୁ। ଆମର୍ ବାବୁକେ ଦେଖୁନ୍, ଫୋନ୍ ନି ହେଲେ ତ ସେ ଭାତ୍ ବୁତା ଖାଏନି। ଏଟା ସଭେ ଖାଉଛନ୍ ମା ଘରେ, ଇଆଡ଼େ ସାନ୍ ମା ଘରେ ବି ବସିଛନ୍, ସାନ୍ ମା କାକା। ତାପରେ ଆମେ ସମସ୍ତେ ଖାଇ ସାରଲୁ, ବାବୁକେ ବି ଟିକେ ଖୁଆଲି। ତାର୍ ରକମ୍ ଦେଖୁନ୍, ସେ ଫୋନ୍ ନାଇଁ ହେଲେ ଭାତ୍ ନାଇଁ ଖାଏ। ଫୋନ୍ ଦେଖୁଥିବା, ତାରପରେ ଭାତ୍ ଟିକେ ଟିକେ ଖାଉଥିବା। ତାରପରେ ପଲେଇ ଆସ୍ଲୁ, ସାଙ୍ଗେ ସାଙ୍ଗେ ଆମେ ପଲେଇ ଆସ୍ଲୁ, ଖାଇ ସାରଲୁ କି ଦୌଡ଼ି ଦୌଡ଼ା କରି ପଲେଇ ଆଇଲୁ। ଆଉ ଏଇଟା ରେଲ୍କେ ଚଢ଼ଲୁ, ଏଇଟା ବି ଲୋକାଲ୍ କାଟିଥିଲୁ। ତାରପରେ ଦେଖୁନ୍ ନଜାରା କେତେ ବଢ଼ିଆ ଥିଲା, ବାଦଲ ବାଦଲ କରୁଥାଏ, ବହୁତ ଭଲ୍ ଲାଗୁଥାଏ। ତାରପରେ ଏଇଟା ଆମେ ପହଞ୍ଚି ଗଲୁ ବରଗଡ଼ ରେଲୱେ ଷ୍ଟେସନ୍। ଆଉ ହେନୁ ବାହାରିକିନା ଆସ୍ଲୁ। ଆଉ ତାରପରେ ଟେମ୍ପୁ, ଆମର୍ ଘର୍ ଆଗର ଟେମ୍ପୁ କହିଥିଲୁ ବୋଇଲେ ସେମାନେ ଯାଇକି ଟାକିଥିଲେ। ତାରପରେ ଟେମ୍ପୁରେ ବସ୍ଲୁ, ସଭେ ପଲେଇ ଆଇଲୁ। ହେଲେ କାଣା ଖାଏମା ବୋଇଲୁ, ଆଉ ଫେର୍ ନାରାୟଣପାଲି ଛକ୍ନୁ ନାସ୍ତା ଘିନ୍ଲୁ ଆଉ ଧରିକରି ଆଇଲୁ। ଜୟ ଜଗନ୍ନାଥ।